ତ ଆଜିର କମେଡି ଭିଡ଼ିଓ ହେବାର, ତ ଆଜି ଭିଡ଼ିଓ ବିନା ସ୍କିପ୍ କରିକି ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍, ବହୁତ ମଜା ଲାଗ୍ବା। ଏଇଟା? ପିଆଜ। ନାଇଁ, ଏନ୍ତା ଇଏ। ଏଟା ପୁଟଲ ଭାଜି ଖାଇସନ୍, ଟୁଙ୍ଗୁରୁ ଭାଜି ଖାଇସନ୍। ମୁଇଁ ତମର ଲେଖାନ୍ ସତ କଥା ଲୋକ୍ ନାଇଁ ଦେଖିଛେ। ତମକୁ ପାଇକି ପୁରା ଭଗବାନକେ ପାଇଗଲା ଭଳିଆ ଲାଗୁଛି। ହଁ। ଏନ୍ତା ସବୁ କଥା କେବେ ନା କହିଥାଏ ମତେ କିଏ। ହେ। ବୁଝିଲ କି? अरे झूठ बोल रहा है। ଏଟା ଭାଜି କରି ଖାଇବ, ରାନ୍ଧି ଖାଇବ। ଭଗବାନକେ ପାଇଗଲା ଭଳିଆ ଲାଗୁଛି। ଭଲ ଜିନିଷ ଏଟା। ଖାଲି ବଢ଼ିଆ। କିଛି ମୁଇଁ ମୋର୍ ଏରିଆକେ ନି ଆବ ବଲସି, ଜାନିଛୁ ତ? ଭାଇ ବୋଇଲେ ସେ କଥା ଗୁଟେ କେହି ନା କହବା କି? କେହି ନାଇଁ କହ, ନାଇଁ କହ। आप कहाँ के ज्ञानी बाबा? ପୁରା ଦେଖିକି ଭଗବାନ ଦେଖିଲା ଭଳିଆ ଲାଗୁଛି। ନାଇଁ କହନ୍ କେବେ। ଦିଅ, କାଣା ଦିଅ। କାଣା ଦିଅ। କାଣା ଦେମା କୁହ। ଦିଅ ପରା, ଭଗବାନ ପାଇଗଲି ପୁରା ଆଜି। ବୁଝିଲି ନ, କାଣା ଦେମା କୁହ। ତମକୁ ପାଇଗଲି, ଭଗବାନ ପାଇଗଲି ନା ପୁରା, କାଣା ଦେବ ବୋଲି ସିନା। ହେ ମରବା ହେ, ହେ ପାଗଲ ହେଇଯିବା। ହାରେ କାଣା ଦେଖିଲ, ଇଆଡ଼େ ଦେଖ। ଆର୍ କାଣା ଦେଖିବି? ହାଁ? ଚା ଚୁଇଟା ଖାଇବାର ମୁଁ କହିଦି। ଆର୍ କାଣା ଦେବି? କୁହ, ସତ କୁହ। ନିଅ। ଏ ନେ ଚା ଖାଇବ 5 ଟଙ୍କା। ଯାଅ, ଯାଅ, 5 ଟଙ୍କା ଚା ଖାଇବ। ନିଅ। यही नहीं, अभी और सुनिए। ନାଇଁ, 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 କାଁ କରମି, ରଖ ତମେ ପଇସା। 5 ଟଙ୍କା ପୁରା ଚାହାଟେ ଖାଇବ। ନାଇଁ, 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 ତମେ ରଖ। ଦେଖ ରେ, 5 ଟଙ୍କା ଦେବି। ଏଇନେ ଚାହା ଗୁଡ଼ା ଅଛି, ଖାଇବ। ନାଇଁ, ନାଇଁ, ଥାଉ, ତମେ ପଇସା ଥାଉ। ଥାଉ, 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 ଥାଉ। ଥାଉ, ଥାଉ, ରଖିଦିଅ। ଚାହାଟେ ଖାଇବ ପୁରା ଦେବି। ନାଇଁ, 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 ରଖିଦିଅ ତମେ। କାଁ କରେ ପଇସା? ଅଲଗା କାଣା ଅଛି ବୋଇଲେ ଦିଅ। ଅଲଗା ନାଇଁ। ହାଁ? ଅଲଗା କିଛି ନାଇଁ। मतलब, वो अलग ही लेवल का बंदा था। ଆର୍ ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ଲାଗି ଭୁଲବେ ନାଇଁ, ଆର୍ କମେଣ୍ଟ ସେକ୍ସନରେ ନିଶ୍ଚୟ ବତାବେ ଭିଡ଼ିଓ କେନ୍ତା ଅଛେ ଯେ। ଜୟ ହିନ୍ଦ।